ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। Welcome to my profile. ଆଜି ଆମର୍ ପଲା ରୁଆ ଚାଲିଛେ, ମୁଇଁ ଆଇଛେଁ ଆଜି ପଲା ରୁଆ ଠାନ୍କେ। ଆପଣମାନେ ବି ଦେଖ, ଗାଏମାନେ ବସିଛନ୍, ଗାଏମାନେ ବସିଛନ୍, ପାଏନ୍ ବି ବର୍ଷୁଛେ। ଇଆଡ଼େ ଅଛେ ଏଇଟା ବ୍ରିଜ୍, ବ୍ରିଜ୍ ଅଛେ ଏଇଟା, ବହୁତ ପାଏନ୍ ବର୍ଷିଲାନ। ଇଟା ଆମର୍ ପଲା ରୁଇ ସାଇନୁନ, ଗାଏମାନେ ପାଏନ୍ ବର୍ଷା ଲାଗି ଉଠିଗଲେ, ଭୁତେର୍ ମାନେ ଘରକେ ଗଲେନ। ବହୁତ ପାଏନ୍ ବର୍ଷୁଛେ, ଭଲ୍ ଲାଗୁଛେ ପାଏନ୍ ବର୍ଷା ତେ ବି, ମୌସମ ବି ଭଲ୍ ଅଛେ। ପଲା ପିଟମୁ, ତାର୍ ପରେ ପଲା ପରସିମୁ, ତାର୍ ପରେ ଭୁତେର୍ ମାନେ ଆଇଲେ ଭାତ୍ ଭୁତି ଖାଇକରି ରୁଇବେ ପଲା। ପାଏନ୍ ବହୁତ ବର୍ଷିଲାନ, ଏଇଟା ଦେଖି ପାରୁଥିବ ପାଏନ୍ କେତେ କେତେ ବର୍ଷୁଛେ। ସିଆଡ଼େ ଅଛନ୍ ଆମର୍ ଦୁଇ ପଟ ବଲଦ୍, ସିଆଡ଼େ ଅଛେ ପୁଆଲଗୁଡ୍ଡା, ହେଟା ଜୁର୍‌ର ନାଲ୍ ମାନେ। ଇଟା ଦେଖି ପାରୁଥିବ ଆମର୍ ଡୁଲି କମ୍ କମ୍ ଦିଶୁଛେ। ପାଏନ୍ କେତେ ବର୍ଷୁଛେ ତ ଦେଖି ପାରୁଛ, ହେଥିର୍ ଲାଗି ବ୍ଲଗ୍ ଭିଡ଼ିଓ ଟିକେ ବନେଇ ନି ହେବାର୍। ପାଏନ୍ ବହୁତ ବର୍ଷୁଛେ, ଡେଲି ଡେଲି ପାଏନ୍ ବର୍ଷୁଛେ, ହେଥିର୍ ଲାଗି କାଲିକା ବ୍ଲଗ୍ ଟିକେ ବନେଇ ନି ହେଲା। ମୋର୍ ବାପା ଆର୍ ମୋର୍ ମା ସାର୍। ପାଏନ୍ ବର୍ଷୁଛେ କାଲି। ପାଏନ୍ ବର୍ଷି ସାରିଲେ ପଲା ପୁଲି ପିଟମୁ ଆମେ, ଆରୁ ଭୁତେର୍ ମାନେ ଆଇଲେ ପଲା ପୁଲି ଦେମୁ। ଗାଏମାନେ ଅଛନ୍, ଏଟା ଦେଖି ପାରୁଥିବ ତୁମେ। ଗାଏମାନେ ବହୁତ ଲୋକ୍ ଗାଏ ଗୋରୁ ଚରଉଛନ୍, ପାଏନ୍ ବି ବହୁତ ବର୍ଷୁଛେ। ପାଏନ୍ ବହୁତ ବର୍ଷୁଛେ ପୁରା ଏଟା। ଇହାଦେ ପଲା ପିଟମୁ ଆମେ। ଭୋକ୍ ଲାଗ୍ଲାନ, ଭାତ୍ ଖାଇ ଯାଉଛେଁ ଇଟା ମୁଇଁ ଘରକେ। ଇ ବାଟେ କରି ଦେଖି ପାରୁଥିବ, ରାସ୍ତା ଆଡ଼ୁ ନି ଯିବାର୍ ମୁଇଁ, କେନ୍ଥି ଲାଗି ବେଲେ ଇ ଫାଲୁ ପଡ଼ବା। ସର୍ଟକଟ୍ ଇଆଡ଼େ ଗୁଟେ ରାସ୍ତା ଅଛେ, ସେ ମୁଡ଼ସା ବାହାରମି। ଆମର୍ ଫାଲର୍ ରାସ୍ତା ଏଇଟା ତଲି ଫାଲର୍ ବ୍ରିଜ୍ ଫାଲୁ କରି ଉତରୁଛେଁ। ଦେଖ, ଆରି ଆରି ଯାଉଛେଁ ଏଇଟା ମୁଇଁ। ଜଙ୍ଗଲ ଗୁଟେ ଅଛେ ଆଗେ, ବଡ଼ ଜଙ୍ଗଲଟେ ପୁରା। ଛେଲ୍ ଛୁଲି ଲୋକ୍ ଏଠାନ୍କେ ଚରେଇ ଆନସନ୍। ଇଆଡ଼େ ବ୍ରିଜ୍ ନୂଆଟା ଗୁଟେ ବନୁଛେ ଏଇଟା ବଡ଼ଟା। ଇଆଡ଼େ କରି ଏଇଟା ମୁଇଁ ଯାଉଛେଁ ବାପାସ୍ ଆଡ଼େ ଘରକେ। ଭୋକ୍ ଲାଗ୍ଲାନ, 11:30 ହେଲାନ, ହେଥିର୍ ଲାଗି ଭୋକ୍ ଲାଗ୍ଲାନ, ଭାତ୍ ଭୁତି ଖାଇକରି ପଲେଇ ଆମ 12 ବଜେ ତକ୍ ବେଲେ ଭୁତେର୍ ମାନେ ଆଇଲେ ପଲା ରୁଇବେ, ପଲା ଦେମା। ବଡ଼ ନାଲାଟେ ଅଛେ ଇଟା। ଇ ନାଲାକେ ଡେଗମି ମୁଇଁ ପାଏନ୍ ଭିତରେ ଭିତରେ। ପାଏନ୍ ଖଲ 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 କରି କରି ଆସୁଛେ। ଏଇଟେ ଜୁର୍, ଇଟା ଜୁର୍‌ର ନାଲ୍ ଦେଖ। ଜୁର୍‌ର ନାଲ୍ ଭିତରେ ବି ଯାଉଛେଁ ମୁଇଁ। ପଲା ପୁଲି ପିଟି ଦେଇ ସାଇଲା ପରେ ଇଟା ଘରକେ ଯାଉଛେଁ ମୁଇଁ। ନାଲ୍ ଦେଖ, ଇଟା ପାଏନ୍ ଯାଏସି ଆମର୍ ଗାଁ ଛୁଆ ଚେକ୍ ଡ୍ୟାମ୍। ଇ ଫାଲୁ କରି ସେ ଫାଲକେ ଯେନ୍ ଘର୍ ଟିକେ ଟିକେ ଦିଶୁଛେ, ହେ ଫାଲକେ ବାହାରିମୁ ମୁଇଁ। ଇ ଫାଲୁ କରି ରୋଡ୍ ଅଛେ, ଏ ପାଖେ ଅଛେ ବ୍ରିଜ୍ ବଡ଼ଟା ଗୁଟେ। ଇଆଡ଼େ ଲୋକମାନେ ଇଟା ପଲ୍ହା ଜଗେଇ ସାଇଲେନ। ଆରୁ ଇଆଡ଼େ କରି ଇଟା ଯାଉଛେଁ ମୁଇଁ। ବାଦଲ ପାଗେ ଇଟା ମୁଇଁ ଯାଉଛେଁ, ଫାଲି କରି ଇଟା ସ୍କୁଲକେ ବାହାରି ବସଲିନ, ଆର୍ ଟିକେ ଦୂର ଅଛେ ଇଟା। ପଲ୍ହା ରୁଇଛନ୍, ଇଟା ହଉଛେ କପା ଆଁଟ୍। ବାଦଲ ପାଗେ ଇଟା ମୁଇଁ ଯାଉଛେଁ, ଫାଲି କରି ଇଟା ସ୍କୁଲକେ ବାହାରି ବସଲିନ, ଆର୍ ଟିକେ ଦୂର ଅଛେ ଇଟା। ପଲ୍ହା ରୁଇଛନ୍, ଇଟା ହଉଛେ କପା ଆଁଟ୍। ଇଟା ହଉଛେ ନା ଆମର୍ ବାଇପାସ୍ ରାସ୍ତା। ଆର୍ କେନ୍ ଆଡ଼େ ଯିବ ଇ ଅଷାଢ଼ ମାସେ? ଇ ଫାଲି କରି ଇଟା କପା ଆଁଟ୍ ଭିତରେ ସିଆଡ଼େ ଚିଲା କରି ଯିମାନୁ। କାଁ କର୍ମା, ଭୋକ୍ ବି ଲାଗଲାନ, ପଖାଲ୍ ପୁଖଲି ଖାଇକରି ଘରକୁ ପଲେଇ ଆଏମା। ଲୋକମାନେ ଆସିଥିଲେ ପଲ୍ହା ପୁଲି ଦେଇ ଦୁଆ କରି ଫିର୍ ରେଷ୍ଟ କର୍ମା। ଆରୁ ବାହାରି ଗଲି ରୋଡକେ। ଇଟା ହଉଛେ ଆମର୍ ଗାଁର ସ୍କୁଲ, ଛୁଆମାନେ ପଢୁଛନ୍। 11:30 ହେଲାନ। ଇ ରୋଡେ ରୋଡେ କରି ଯିମା ଟିକେ ଧରିନୁ। 200 ମିଟର ଯାଇକରି ଆମର୍ ଘରକେ ପଡ଼ବା ରାସ୍ତାରେ। ସେଟା ଯେନ୍ ଧୋବ୍ ଦିଶୁଛେ, ପାସେ ଅଛେ ନ ଆମର୍ ଘର୍। ଇଆଡ଼େ ଅଛେ ଆମର୍ ଗାଁ, ଇଟା ବି ସବୁ ଇଆଡ଼େ ବନ୍ଦ, ସ୍କୁଲ ଇଟା। ଛୁଆମାନେ ଆସ୍ଲେନ, ଜଲ୍ଦି ଜଲ୍ଦି ଯାଇକରି ପଖାଲ୍ ଖାଇକରି ପଲେଇ ଆସ୍ବାର୍ ପଡ଼ବା। କେନ୍ଥିର୍ ଲାଗି 11:30 ହେଲାନ, ଫିର୍ ଯିମା ଆମେ ଖେତ୍କେ ପଲ୍ହା ଦେବାର୍ ଲାଗି। ଭୋକ୍ ବି ଲାଗଲାନ। ହେଲେ ଘରକେ ଭାତ୍ ଭୁତି ଖାଇକରି ବାହାରସିଁ, ତାରପରେ ଫିର୍ ଷ୍ଟାର୍ଟ କର୍ମା ବ୍ଲଗ୍ ଆମର୍। ଇଟା ଚେକ୍ ଡ୍ୟାମ୍, ତୁମେ ଦେଖି ପାରୁଥିବ, ଜିତୁ ଇହାଦେ ଏକ୍ସରସାଇଜ କରବେ। ଜିତୁ, କର ଏକ୍ସରସାଇଜ। କେନ୍ଥିର୍ ଲାଗି ଜିତୁ ଟିକେ 12 ବଜେ ଏକ୍ସରସାଇଜ କରସନ୍, ଇହାଦେ ପହଞ୍ଚି ଗନିନ ଆର ପାଲର୍ ବ୍ରିଜ୍‌କେ। ଆମେ ଯିମୁ ଇହାଦେ ଖେତ୍‌କେ ପହ୍ଲା ରୁଇବାର୍ ଲାଗି। ଇଟା ହଉଛେ ମିଡିଲ୍ ଚେକ୍ ଡ୍ୟାମ୍। ଘରୁ ଖାଇ ଖାଇ ରେଡ଼ି, ମୁଇଁ ପଲେଇ ଆଇନି। ଇଟା ଫିର୍ ଯେନ୍ ଖେତୁ ଯାଇଥିନି ଘରକେ, ଇଟା ସେ ଫିର୍ ଖେତ୍‌କେ ପଲେଇ ଆଇନି। ଇଟା ପହ୍ଲା ପୁଲି ଛାନି କରି ରଖିଛୁ ଆମେ ଇଟା। ଇହାଦେ ପହ୍ଲା ପୁଲି ପରସିମୁ, ଲୋକମାନେ ହେଲେ ପହ୍ଲା ରୁଇବେ। ଯେଉଁ ସିଆଡ଼େ ଦେଖମା ପମ୍ପର ମାରୁଛନ୍। ପମ୍ପର ମରା ହଉଛେ, ପୁରା କେଡ଼େ ବନେ ବଣ୍ଡଲିଟେ। ଇହାଦେ ମୁଇଁ ବୁହିମି ପହ୍ଲା ବସ୍ତା ଥି ଯୁଗରେ କରି। ନାଲ୍ କେଡ଼େ କେଡ଼େଟା ବନ୍ଧ ମାନେ ଅଛେ, ଇଟା ଦେଖ, ଡୁଲି ମାନେ। କପା ଆଡୁ କରି ଇଟା ଆରି କରି ଯାଉଛେ।